ହେ ଗାଇସ୍, ଫାଇନାଲି ମୁଇଁ ଆଜି କିଛି ସାମାନ ନେବାର୍ ଥିଲା କାମ ସାଇଟ୍ ଲାଗି, ତ ଦାଦାର ଦୁକାନକେ ପଲେଇ ଆସିଥିନି। ଆଉ ନିହାତି ମୁଇଁ ଇନୁ ଡେଲି ସାମାନ ନେସି, ଯେନ୍ଟା କି ଆମର ବଲାଙ୍ଗୀର ଡେଲି ମାର୍କେଟ, ମେନ୍ ମାର୍କେଟରେ ଯେନ୍ଟା ଅଛେ ଗଣେଶ ଷ୍ଟୋର, ଯେନ୍ଟା ଗଣେଶ କିରାନା ଷ୍ଟୋର, ଆପଣମାନେ ବି ଦେଖିପାରୁଥିବେ। ତାଙ୍କର୍ ପାଖେ ଆଭେଲେବୁଲ୍ ସବୁବେଲେ ସାମାନ ରହିସି। ଆର୍ ଆପଣମାନେ ଯଦି କୌଣସି ଫଙ୍କସନ୍ କରବାର୍ ଲାଗି ଚାହୁଁଛନ୍, ତାହେଲେ ଇନୁ ଏକା ସାମାନ ନେଇ ପାରବେ, ଯେହେତୁ ସବୁ ସାମାନ ତାକର୍ ଠାନେ ଆଭେଲେବୁଲ୍ ରହିସି, ସବୁବେଲେ ତାକର୍ ମାଲ୍ ଷ୍ଟକ୍ ରହିସି। ଆପଣମାନେ ଇନୁ ଏକା ନେବେ, ଯେନ୍ତି କୌଣସି ଫଙ୍କସନ୍ କରବାର୍ ଲାଗି ଚାହୁଁଛନ୍, ଯେତେ ଲୋକର୍ ବି ଚାହୁଁଛନ୍, ସେତେ ଲୋକର୍ ଆପଣକେ ଦାଦା ଦେଇପାରବେ, ଯୋଗେଇ ଦେଇପାରବେ ସାମାନଟା। ଆଉ ଆପଣମାନେ ବି ଥରେ ନେଇକରି ଦେଖୁନ୍, ଯଦି ଭଲ୍ ଲାଗଲା ହେଲେ କମେଣ୍ଟ କରବେ। ମୁଇଁ କଣ୍ଟାକ୍ଟ ନମ୍ବରଟା ଦେଇ ଦେଇଥିମି ଆପଣମାନକେ, ଆପଣମାନେ ଇନୁ ଏକା ନିହାତି ନେବେ। ତ ମୁଇଁ ତ ସବୁବେଲେ ନେସି, ମତେ ତ ବହୁତ ଭଲ୍ ଲାଗ୍ସି ଦାଦାଙ୍କର ରେଟ୍ ଫେଟ୍ ଆଉ ଦାଦାଙ୍କର କଥାବାର୍ତ୍ତା ବି। ସବୁବେଲେ ତାଙ୍କର୍ ପାଖେ କଷ୍ଟମରମାନେ ବି ପୁରା ଆଭେଲେବୁଲ୍ ଅଛନ୍। ଆପଣମାନେ ବି ଥରେ ନେଇକରି ଦେଖୁନ୍। ଜୟ ଜଗନ୍ନାଥ।